ସିଏମ୍ କିଷାନ ଯୋଜନାର ଆସିଗଲା ଗୁଟେ ବଡ଼ ଅପଡେଟ୍। ହଁ ଆଜ୍ଞା, ଇ ଅପଡେଟ୍‌ଟା ସମସ୍ତଙ୍କର ଲାଗି, ଯେନ୍ ମାନେ ସିଏମ୍ କିଷାନ ନି ପାଇବାର୍ ସେମାନଙ୍କର ଲାଗି, ଆଉ ଯେନ୍ ମାନେ ସିଏମ୍ କିଷାନ ଯୋଜନାର ଲାଭ ବି ଉଠଉଛନ୍ ସେମାନଙ୍କର ଲାଗି ବି। ତ ସେ ଅପଡେଟ୍‌ଟା କାଣା, ମୁଇଁ ଆଜି ଆପଣମାନଙ୍କୁ ପୁରା ଟିକିନିଖି କରି କହେମି। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ଭିଡିଓକେ ଷ୍ଟାର୍ଟ କରବାର ଆଗରୁ ଆପଣମାନେ ଆମର ଭିଡିଓ ଗୁଟେ ଭଲ୍ ଲାଗିଥିଲେ ଲାଇକ୍‌ଟେ କରିଦେବେ, ଆଉ ଚ୍ୟାନେଲ୍‌କେ ନୂଆ ହେଇକରି ଆସିଛନ୍ ବେଲେ ସବସ୍କ୍ରାଇବ୍ କରିଦେବେ, ଆଉ ପାଖେ ଥିବାର ବେଲ୍ ଆଇକନ୍‌କେ ଅଲ୍ ନୋଟିଫିକେସନ୍ କରିକି ଦବେଇ ଦେବେ, ଯାହାଦ୍ୱାରା ଏନ୍ତା ଯୋଜନା ମାନଙ୍କର ନୂଆ ନୂଆ ଅପଡେଟ୍ ବାବଦରେ ଆପଣମାନେ ସର୍ବପ୍ରଥମେ ଆମର ଚ୍ୟାନେଲ୍ ମାଧ୍ୟମରେ ପାଇପାରବେ। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା ଯେ ସିଏମ୍ କିଷାନ ଯୋଜନାର ଅପଡେଟ୍‌ଟା କାଣା। ହଁ ଆଜ୍ଞା, ଆପଣମାନେ ଜାଣିଛନ୍ ସିଏମ୍ କିଷାନର ଅପଡେଟ୍‌ଟା ଇଟା ଆସିଛେ ଯେ ମୁଇଁ ବି ଆଗରୁ ଗୁଟେ ଭିଡିଓ ବନେଇକରି ଦେଇଥିଲି ଯେ ଡିସେମ୍ବର 31 ତାରିଖ ସୁଦ୍ଧା, ଡିସେମ୍ବର 31 ତାରିଖ 2025 ସୁଦ୍ଧା ଆପଣମାନେ ଯଦି ଆଧାର ସିଡିଂ, ଲ୍ୟାଣ୍ଡ ସିଡିଂ, ଇ ଜିନିଷଟା ମାନେ ଯଦି ନାଇଁ କରବେ ବେଲେ ଆପଣମାନେ ବି ସିଏମ୍ କିଷାନ ଯୋଜନାରୁ ବାଦ ପଡ଼ି ଯାଇପାରନ୍। ଦେଖୁନ୍, ପୁରା ସିମ୍ପଲ କଥା। ଲ୍ୟାଣ୍ଡ ସିଡିଂ ହେଇଛେ କି ନାଇଁ କେନ୍ତା ଜାନବେ, ଇ-କେୱାଇସି ହେଇଛେ କି ନାଇଁ କେନ୍ତା ଜାନବେ, ଆଧାର ସିଡିଂ ହେଇଛେ କି ନାଇଁ ବୋଲି କେନ୍ତା ଜାନବେ, ଇ ସବୁ ଜାନବାର କେ ହେଲେ ପୁରା ସିମ୍ପଲ କଥା। ଆପଣମାନେ ସର୍ବପ୍ରଥମେ ଆପଣଙ୍କର ମୋବାଇଲର ଗୁଟେ କେନ୍ସି ବ୍ରାଉଜରଟେ ଖୋଲିଦେବେ ଆଉ ସିଧାସଳଖ ଆପଣମାନେ ଗୁଗୁଲ ନିକେ ପଲେଇ ଆସବେ ଆଉ ଗୁଗୁଲ ନ ଲେଖିଦେବେ, ସିଏମ୍ କିଷାନ ବୋଲିକି ଲେଖିଦେବେ। ଆଉ ଉପରେ ଯେନ୍ ଲିଙ୍କଟା ଆସବା, ସେ ଲିଙ୍କକେ ଆପଣମାନେ କ୍ଲିକ୍ କରିଦେବେ। ଦେଖୁନ୍, କ୍ଲିକ୍ କରି ସାରିଲା ପରେ ଆପଣଙ୍କୁ ଗୁଟେ ଏନ୍ତା ପପଅପ୍‌ଟେ ଦେଖାବା କାଟି ଦେଇକରି। ତାପରେ ସିଧାସଳଖ କାଣା କରି ଭୁଜନି ଆଡ଼େ ଆପଣଙ୍କୁ ଦେଖେଇ ଦଉଛେ ଜୁମ୍ କରିକିରି, ସ୍ଥିତି ଯାଞ୍ଚ କରନ୍ତୁ ବୋଲି ଲେଖା ହେଇଛେ। ଦେଖୁନ୍, ସ୍ଥିତି ଯାଞ୍ଚ କରନ୍ତୁ କ୍ଲିକ୍ କରବେ ଆଉ ଇ ଜାଗାରେ ଆପଣମାନେ କାଣା କରବେ, ଆଧାରର 12 ଡିଜିଟ୍ ନମ୍ବର ଦେଇଦେବେ ଆଉ ଭୁଜନି ଆଡ଼େ ଯେନ୍ତା ଇ କ୍ୟାପଚା ଦିଆ ହେଇଛେ, ଏନ୍ତା କ୍ୟାପଚା ଇ ଜାଗାରେ ଲେଖି ଦେଇକରି ଶୋ ବଟନ୍ ଆପଣମାନେ କ୍ଲିକ୍ କରିଦେବେ। ଦେଖୁନ୍, ଶୋ ବଟନ୍ ନ କ୍ଲିକ୍ କରି ସାରିଲା ପରେ ସିଧାସଳଖ ଆପଣଙ୍କୁ ଗୁଟେ ଡ୍ୟାସବୋର୍ଡ ଦେଖେଇଦେବା, ଷ୍ଟାଟସ୍‌ଟା ଶୋ କରିଦେବା। ଦେଖୁନ୍, ଏନ୍ତା ଯଦି ଶୋ କଲା ବେଲେ ଆପଣମାନେ କାଣା କରିବେ, ଭ୍ୟୁ ପେମେଣ୍ଟ ଡିଟେଲ୍ସ ନ କ୍ଲିକ୍ କରିବେ। ଯଦି ଆପଣମାନେ କେତେଟା ପେମେଣ୍ଟ ପାଇଛନ୍, ସବୁ କିଛି ଇ ଜାଗାରେ ଆପଣଙ୍କୁ ଦେଖେଇଦେବା ହେଲା। ଆଉ ଯଦି ଆପଣଙ୍କର ଯଦି କେନ୍ସି ପ୍ରୋବ୍ଲେମ୍ ଅଛେ ବୋଇଲେ କାଣା ହେବା, ଇ ଜାଗାରେ ତଲେ ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ, ତଲେ ରେଡ୍ କଲର୍‌ରେ ରିଜନଟା ଲେଖିଦେବା, କାଣା ଅସୁବିଧା ଅଛେ ଆପଣଙ୍କର। ଆଧାର ସିଡିଂ ପ୍ରୋବ୍ଲେମ୍ ଅଛେ, ଲ୍ୟାଣ୍ଡ ସିଡିଂ ପ୍ରୋବ୍ଲେମ୍ ଅଛେ କି ଇ-କେୱାଇସି ପ୍ରୋବ୍ଲେମ୍ ଅଛେ, କେନ୍ସି ଯଦି ପ୍ରୋବ୍ଲେମ୍ ଅଛେ ବୋଇଲେ ଆପଣଙ୍କୁ ଇ ଜାଗାରେ ଲେଖିଦେବା ଯେ ଆପଣଙ୍କର ଇ ଜିନିଷଟା ପ୍ରୋବ୍ଲେମ୍ ଅଛେ, ଅତି ଶୀଘ୍ର କରୁନ୍ ବୋଲିକରି। ଯଦି ନି କରେ ବୋଇଲେ ଆପଣମାନେ ନେକ୍ସଟ ଇନଷ୍ଟଲମେଣ୍ଟଟା ପାଇ ନି ପାରନ୍। ତ ଇ ଜିନିଷଟା କରବାର କେ ହେଲେ ଆପଣମାନେ ଲାଷ୍ଟ ଡେଟ୍ ହଉଛେ ଡିସେମ୍ବର 31, 2025, ଏତ୍କି ତାରିଖ ସୁଦ୍ଧା ଆପଣମାନେ ଇ ସବୁ ଜିନିଷଟା କରବାର ଜରୁରୀ ହେ। ଆଉ ଗୁଟେ ଜିନିଷ ମୁଇଁ ଆପଣମାନଙ୍କୁ କହି ଦଉଛେଁ ଯେ ଯେନ୍ ମାନେ ବି ସିଏମ୍ କିଷାନ ଯୋଜନାରେ ଆଜ୍ ଦିନ ତକ୍ ବି ଲାଭ ନି ଉଠାବାର ତେଲ୍ ଆଉ ଆପ୍ଲାଏ ବି ନି କରବାର ତେଲ୍, ଆପ୍ଲାଏ କରବାର ଲାଗି ବି ଲାଷ୍ଟ ଡେଟ୍ ହଉଛେ ଡିସେମ୍ବର 31 ତାରିଖ 2025 ସୁଦ୍ଧା ଆପଣମାନେ ଆପ୍ଲାଏ କରି ପାରବେ। ଆଉ ଲ୍ୟାଣ୍ଡ ସିଡିଂ କରବାକେ ହେଲେ ଆପଣମାନେ କୃଷକ ଓଡ଼ିଶା ପୋର୍ଟାଲକେ ଯାଇକରି ଆପଣମାନେ ଲ୍ୟାଣ୍ଡ ସିଡିଂ କରି ପାରବେ। ପ୍ରଥମେ କୃଷକ ଓଡ଼ିଶା ପୋର୍ଟାଲକେ ଯାଇକରି ଆପଣମାନେ ଲ୍ୟାଣ୍ଡ ସିଡିଂ କରୁନ୍, ତାପରେ ସିଏମ୍ କିଷାନ ଯୋଜନାରେ ଆପ୍ଲାଏ କରୁନ୍। ତ ଆପଣମାନେ ଜାନି ପାରଲେ ନିଜର ଅସୁବିଧାଟା କାଣା ଅଛେ, କେନ୍ତା କରି ଜାନମୁ, ଆଉ କେନ୍ ଜିନିଷ କଲେ ଆପଣମାନେ କେନ୍ତା କରି ସିଏମ୍ କିଷାନ ଯୋଜନାରେ ଲାଭଟା ଉଠେଇ ପାରବେ, ସିଏମ୍ କିଷାନ ଯୋଜନା ବେନିଫିସିଆରୀ ଜାରି ରଖି ପାରବେ, ସବୁ କିଛି ଆପଣମାନେ ଇ ଭିଡିଓରେ ଜାନି ପାରଲେ। ଯଦି ଠିକ୍ ସେ ବୁଝି ପାରଲେ ବୋଇଲେ ଆପଣମାନେ ଆମର ଭିଡିଓ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲକେ ଯଦି ନୂଆ ହେଇକରି ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବେ, ଆଉ ପାଖେ ଥିବାର ବେଲ୍ ଆଇକନ୍‌କେ ଅଲ୍ ନୋଟିଫିକେସନ୍ କରି ଦବେଇ ଦେବେ, ଯାହାଦ୍ୱାରା ଏନ୍ତା ନୂଆ ନୂଆ ଅପଡେଟ୍ ଭିଡିଓ ମାନେ, ନୂଆ ନୂଆ ଯୋଜନା ମାନଙ୍କର ବାବଦରେ ସର୍ବପ୍ରଥମେ ଆପଣମାନେ ଜାନି ପାରବେ।